Hello friends, good morning, welcome to my new video. ଆଜି ଗୁରୁବାର ହେ, ତ ମୁଇଁ ସକାଲୁ ସକାଲୁ ପୁରା ଉଠି ଯାଇଛେଁ ଆଉ ଗାଧି ବାଧି କରି ପୁରା ଫ୍ରେଶ୍ ହେଇଯାଇଛେଁ। ତ ଆଜି ଗୁରୁବାର ପୂଜା କରମି ଆଉ କେନ୍ତା କେନ୍ତା କାଣା କାଣା କରମି ସେଇ ବିଷୟରେ ମୁଇଁ ଆପଣଙ୍କୁ ଦେଖାମି। ତ ଚାଲୁନ୍ ଷ୍ଟାର୍ଟ କରମା। ମୁଇଁ ଷ୍ଟାର୍ଟ କରମି ଆଜି କିଚେନ୍ରୁ। କିଚେନ୍ରୁ ପହେଲା ଖିରି ଭୋଗ ବନାମି, ଦେନ୍ ତାପରେ ପୂଜା କରି ଆସମି। ଚାଲୁ ଯିମା kitchen. Welcome to my kitchen. ଏବେ ବନାମି ଖିରି। କେନ୍ତି କରି ବନାମି? ପହେଲା ମୁଇଁ ଘି ନେଇଛେଁ, ଚାଉଲ୍ ଆଉ ଗୁରସ୍। ତ ପହେଲା ମୋର୍ କଡ଼େଇ, କଡ଼େଇ ତ ନୁହେଁ, ଏଇଟା ଗଞ୍ଜ, ଗଞ୍ଜରେ ପହେଲା ଘି ପକାମା। ତ ଘି ପକାବାର୍ ଲାଗି ଆମକୁ ଦରକାର ସ୍ପୁନ୍, ସ୍ପୁନ୍। ଦେନ୍ ଏଥି ଟିକେ ମୁଇଁ ଘି ପକେଇ ଦଉଛେ। ପହେଲା ଟାଇମ୍ ପୂଜା କରୁଛେଁ ଆଉ ପହେଲା ଟାଇମ୍ ବନଉଛେଁ। କେନ୍ତା କାଣା କରସନ୍ କିଛି ଆଇଡ଼ିଆ ନାଇଁନ। କେତେ ନେଟ୍ରୁ ଦେଖିକିରି ପଚରେଇକି ଯେତ୍କି ହେତ୍କି ନ। ଏମିତି ଚାଉଳ ପକେଇଦେବା। ଭାଜିଦେମା। ଚାଉଳ ବେଶୀ ହେଇଗଲା ବୋଧେ। ଚଲୋ, ଗ୍ୟାସ୍ ଟିକେ ବଢ଼େଇ ଦେମି। ପହଲା ଟାଇମ୍ ଖିରି ବନଉଛେଁ, ମତେ ବିଲକୁଲ କିଛି ଆଇଡ଼ିଆ ନାଇଁନ କେନ୍ତା ବନାସନ୍। ମା'କେ ପଚରେଇକି ଯେତ୍କି ଶିଖିକିରି କରୁଛେଁ। I Hope ଭଲ୍ ଲାଗ୍ବା। ତାପରେ ଏଥି ପକେଇଦେମି ଗୁରସ୍। ଏତ୍କି ପକେଇଥିମି। ବାସ୍, ଏଟା ହେଇଗଲା ରେଡି। ଏଥି କାଁ କରମି, ଟିକେ ବାଗି ନୁନ୍ ପକେଇଦେମି ସିଝବାର୍ ଲାଗି। ଟିକେ ଗୋଟେ ପିଞ୍ଚ ନୁନ୍ ପକେଇଦେମା ସିଝବାର୍ ଲାଗି। ଚିନି ଏଇନା ପକେଇ, ପଛେ ପକାମି। ଦେନ୍ ଏଟାକେ ସିଝବାର୍ ଲାଗି ଛାଡ଼ିଦେମି। ଏଥି ଗୁଟେ କାଣା ଫଟ୍ ଫଟ୍ କରୁଛେ? ଏଥି ଗୁଟେ ଢାକମା, ଏଥି ଗୁଟେ ଛୋଟ ଗୁଟେ ଢାକମା, ଯେନ୍ତା ଏଇଟା ଜଲ୍ଦି ସିଝିଯିବା। ତ ଏବେ ମୋର୍ ଖିରି ମୁଇଁ ବସେଇ ସାରିଲିନ, ଦେନ୍ ଏବେ ଯିମି ପୂଜା ଘରକେ ପୂଜା କରବାର୍ ଲାଗି। ତ କେନ୍ତା କାଣା ପୂଜା କରସନ୍ ଟିକେ ଦେଖିଦିଅ। ଆଉ ଦିନେ ମୁଇଁ ଆପଣଙ୍କୁ ସବୁ ମୋର୍ ରୁମ୍ ମାନେ ଘର୍ ଦେଖାମି, ହୋମ୍ ଟୁର୍ କରାମି, ଏବେ ନୁହେଁ, ପଛେ କେଭେ ଗୁଟେ। ତ ଏବେ ଫିଲହାଲ ମୁଇଁ ପୂଜା କରମି। ତ ଏଇଟା ମୋର୍ ପୂଜା ଘର୍, ପୂଜା ଘର୍ ତ ନୁହେଁ ସେ, ଯେହେତୁ ଛୋଟ ଛୋଟ ଘର୍ ଏ, ତ ମୁଇଁ ଇନ ମହାପୁରୁଷ ସାମାନ ରଖିଛେଁ ପୂଜା କରବାର୍ ଲାଗି। ତ ମୋର୍ ପାଖେ ଭଲ୍ ଟ୍ରାଇପଡ଼୍ ନାଇଁନ। ପରଫେକ୍ଟ, ଠିକ୍ ଅଛି। ପହଲା ପୂଜା ସାମାନ ଯେହେତୁ ଧୁଇ ଦେଇଛେଁ, ଇଟାକେ ମୁଇଁ ଟିକେ ରେଡି କରିଦେସି, ତାରପରେ ପୂଜା କରିଗଲେ ଆପଣମାନଙ୍କୁ ଦେଖାମି କେନ୍ତା କାଣା ପୂଜା କରମି। ତ ମୁଇଁ ରେଡି ହେଇଗଲି ନା ପୂଜା କରବାର୍ ଲାଗି। କେନ୍ତା କାଣା କରୁଛେଁ ଦେଖ। ତାପରେ ଇଆଡ଼େ ବି ଅଛେ। ସବୁଆଡ଼େ ଟିକେ ଦେଖ। ପୂଜା କରା ସରଲା। ତାରପରେ ମୋର୍ ମହାପୁରୁ ଇନ ଅଛନ୍। ମୋର୍ ମହାପୁରୁ କେନ୍ତା ଦିଶୁଛନ୍, ସମସ୍ତେ କମେଣ୍ଟ କରିକିରି କହେବ, ହେଲା। ଏବେ ଯାଉଛେଁ କିଚେନ୍‌କେ। ଓହୋ, କେବେ ବି ମୁଁ ଭଲ୍ କରି କ୍ଷୀରି ରାନ୍ଧି ନାଇଁ ପାରେ, ଏନ୍ତା ହେଇଯାଇଛେ ଅବସ୍ଥା। କେନ୍ତା କରମି ଇହାଦେ? ବହୁତ ଥଣ୍ଡା ବି ଲାଗୁଛେ ଆଜିକା। ତ ଯେହେତୁ ଆଜି ବରା ଏଣ୍ଡ କ୍ଷୀରି କରବାର ଅଛେ, ବରା ଆଉ କ୍ଷୀରି କରବାର୍ ଅଛେ, ତ ମୁଇଁ ଇନ ମୋର୍ ମୋବାଇଲ୍ ରଖିଦେବି। ତାରପରେ କାଣା କରମି, କ୍ଷୀରିର ଅବସ୍ଥା ଟିକେ ଦେଖସି କେନ୍ତା ହେଇଛେ। କାଁ ହେଲା? ଆଉ ଟିକେ ପାଏନ୍ ଦେଇଦେମି ଏଥିରେ। ଏଟା ହୁଏ ନାଇଁ, ସିଝେ ନାଇଁ ଏତେ। ଆଉ ଟିକେ ପାଏନ୍ ଦେଇଦେମି। କେବେ ଗୋଟେ ଏମିତି କ୍ଷୀରି ରାନ୍ଧି ନାଇଁ ଆସେ। କାଁ ହେଲା? ବାର ବାର ଡାକୁଥିସ। ନାଇଁ ପାରେ ମୁଇଁ ଶୁନି। ମୋର୍ କାମ୍ କରମି କି ଶୁନି ଯିମି ତୁମର୍ କଥା ଏମିତି। ତ ବରା କରବାର୍ ଲାଗି ପ୍ରିପେୟାର କରମି ଜିନିଷ୍। କାଣା କରମି? ପହଲା ଇନ ବିରିଟା ବତୁରେଇ ଦେଇଥିଲି କାଲ୍ ରାତିରେ। ତ ଇଟାକେ ଏବେ ଛାନିଦେମି। ଟିକେ ବ୍ରେକ୍ ନଉଛେ, ଆଉ ଟିକେ ପରେ ଫେର୍ ଭେଟ୍ ପଡ଼ମି ଆପଣଙ୍କର ସାଙ୍ଗେ, ବରା କରବାର ରେସିପି ବତାମି, ଆଉ ନିଜର ଘରେ ନିଜେ କରିକିରି ବି ଖାଇବେ, ଠିକ୍ ଅଛି? ମୁଇଁ ଖିରି ତ ବସେଇ ଦେଇଛେ, ବରା କରମି ଟିକେ ପରେ, ପ୍ରିପାରେସନ୍ କରମି। ଗୋଟେ ବହୁତ ବଢ଼ିଆ ଜିନିଷଟେ ଦେଖଉଛେ। ଓହୋ, କେନ୍ତା ଦିଶୁଛେ! ଓହୋ, ସକାଲର ଭିଉ ପୁରା କୁହୁଡ଼ି ଯେ କୁହୁଡ଼ି ଯେ କୁହୁଡ଼ି, କେତନେ କେତେ। ମୁଇଁ ବ୍ୟାକ୍ କ୍ୟାମେରା କରିକି ଦେଖଉଛେ ଆପଣ, କେନ୍ତା ହେଇଛେ ଦେଖ। ସକାଲର ଭିଉଟା ଏନୁ କେନ୍ତା ପୁରା ମସ୍ତ ଲାଗୁଛେ, ଥଣ୍ଡା ଥଣ୍ଡା ପବନ। ଓହୋ ହୋ ହୋ ହୋ। ଫାଇନାଲି ବରା କରବାର୍ ଲାଗି ମୁଇଁ ବିରି ପିସି ଦେଇଛେଁ ଆଉ ତେଲ୍ ବି ବସେଇ ଦେଇଛେଁ। ତ ତେଲ୍ ଗରମ ହେବାର୍ ତକ୍ ମୁଇଁ ବିରି ଟିକେ ଏନ୍ତା ଘାଟି ଦେମି। ଏଥିରେ ପହିଲା ଟିକେ ପକାମି ନୁନ୍। ନୁନ୍ ଟିକେ ପକେଇଦେମି। ଥଣ୍ଡା ପାଗକୁ ଏନ୍ତାକି ଟିକେ ଏନ୍ତା ଏନ୍ତା ଘାଟି ଦେମି। ପହିଲା ଠାରି ଫାର୍ଷ୍ଟ ଟାଇମ୍ କରୁଛେଁ ଏନ୍ତା ବରା। ଓହୋ, ତେଲ୍ ଗରମ ହେଇଗଲା। ହଉଛି, ହଉଛି। ତାପରେ ପାଖେ ନେଉଛେ, ଦେଖୁନ୍ କେନ୍ତା କରୁଛେ ବରା। ବରା କେନ୍ତା ହଉଛି। ଇନ ଠିଆ ତ ଦିଶବାର୍ ହିଁ ନାଇଁ। ଏବେ ବହୁତ ଛୋଟ ଏ କିଚେନ୍ ମୋର୍। ଖିରି ଫିର୍ ବି ନାଇଁ ହୁଏ ଏତେ ଜଲଦି। କିଛି କଥା ନାଇଁ, ଆରାମସେ। See my ଖିରି। ହଉଛି, ହଉଛି ନା ହବନି? ବଡ଼ଟା କରି ଦେଖ। ଚଟୁକେ କାଢ଼ିଦେମି, ରଖିଦେମି। ବରାଟା କେମିତି ହବ? ବରା ରଖିମି। ଛୋଟ ଇଲେକ୍ଟ୍ରିକ୍ ଏଥି ମୁଇଁ ଚାହା ବନାସି। ଏନ୍ତା ଆଉ ଗୁଟେ ବଡ଼ଟା ଅଛି, ସେଥିରେ ମୁଇଁ ଗୁରସ୍ ପକାସି। ଚାଲ, ଏବେ ବରା କରମି। ହଉଛି, ହେଇସାରିଲା ପରେ ଦେଖାମି କେନ୍ତା ହଉଛି। ଆଜି ଫେର୍ ମତେ ବହି ବି ପଢ଼ବାର୍ ଅଛି, ଲକ୍ଷ୍ମୀ ପୁରାଣ ଫେର୍ ପଢ଼ମି। ବହୁତ ଭଲ୍ ଲାଗ୍ସି ମତେ ପଢ଼ବାର୍ ଲାଗି ଲକ୍ଷ୍ମୀ ପୁରାଣ, ପୂଜା ବହି ମାନେ। ହଉ ତ, ହାତ ଧୋଇ ଦେସି। ତ ବର୍ତ୍ତମାନ ମୋର୍ ଖିରି ଆଏ ଟିକେ ହେଇଛି। ଖିରି ହେଇଗଲାନ। ଖିରିରେ ପକାମି ଇହାଦେ ଚିନି। ଚିନି ପକାମି। ଚିନି ବେଶୀ ନାଇଁ ପକାବା, ଏତ୍କି ପକଉଛେଁ। ତାପରେ ଏଥିରେ ପକାମି ମିଲ୍କମେଡ୍। ପକାମି। ଟିକେ ଘାଣ୍ଟି ଦେମା। ଆଚ୍ଛା, ମୋର୍ ବରା ଟିକେ ଘାଣ୍ଟି ଦେସି। ଏଥିରେ ଖିରିରେ ଆଉ ପକାମି, କାହିଁ ଗଲା ସେ ଡବା? ଏଟା କାଁ କହେସନ୍, ପତ୍ତି। ସମ୍ବଲପୁରୀ ଭାଷାରେ ଏଟା କହେସନ୍ ଇଲାଚି। ଇଲାଚି ଦୁଇଟା ପକେଇଦେମା। ତାପରେ କାଜୁଟା ମୁଇଁ ଏଥିରେ ଛାନିକିରି ଦେମି। ବରାଟା ହେଇଗଲା, ମୁଇଁ କାଜୁ ଛାନିକିରି ଏଥିରେ ପକେଇଦେମି। ଆମର୍ ଖିରି ପୁରା ହେଇଯିବା ରେଡି। ମୁଇଁ ହେଲେ ଦେଖାମି କେନ୍ତା ଦିଶଛି, ସରପ୍ରାଇଜ୍ କରିମି। ଓଡ଼ିଶାରେ ଥିଲେ ଭଲ୍ ଲାଗତା, ନିଜେ ନିଜେ ଏକ୍ଲା ଏକ୍ଲା କରିକିରି କରବାର୍ କଥା। ଓଡ଼ିଶାରେ ଥିଲେ, ଘରେ ଥିଲେ କେତେ ବଢ଼ିଆ ଲାଗତା ଇମାନେ। ଅଲଗା ଦିନେ ମାନେ ଯେ ବିହା ନାଇଁ ହେବାର ଆଗରୁ ମୋର୍ ମାଇଁ ସବୁ କରୁଥିଲେ, ମୁଇଁ ଆରାମସେ 8-9 ବଜେ ଉଠୁଥିଲି ଆଉ ସବୁ ଖାଉଥିଲି। ଏବେ ସବୁ କରବାର୍ କେ ନିଜେ ପଡୁଛେ। ଉଠଲ କେଁ? ହାଁ? ଉଠଲ? ସେ ଲେଜି ମ୍ୟାନ୍ ଶୁଇଛନ୍। ମୁଇଁ ଜାନି ନାଇଁ ପାରବାର୍ ଏଟା ହେଲାନ କି ନାଇଁ। ଏତ୍କିରେ କାଢ଼ିଦେମି କି? ଆଉ ଟିକେ ପକାମି। ତ ଫାଇନାଲି ମୁଇଁ କରିଦେସି, ତାରପରେ କେନ୍ତା କାଣା ହେଇଛେ ଦେଖାମି। ମୋର୍ ବରା ହେଇଗଲା ରେଡି। ଆଉ ମୋର୍ ଖିରି। ୱାଓ, କେତେ ମସ୍ତ ହେଇଛେ ପୁରା। ବାଢ଼ିକିରି ଦେଖାମି କେନ୍ତା ହେଇଛେ, ଠିକ୍ ଅଛି।